ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ଜଙ୍ଗଲକେ ଆସିଛୁଁ କଡି ଖାଇ। ଦେଖୁନ୍ କଡି, ବହୁତ ମଛର ଚାବୁଛେ। ଜଙ୍ଗଲ ଭିତରେ ଅଛୁଁ, ତରେ ତରେ ପୁରା ପୁରେଇ ଦେଲାନା, ଫୁଲେଇ ଦେଲାନା ମଛର। ଦେଖୁନ୍, ମୁହେଁ କାନେ ଢାଲି ହେଇକରି ଆସବାକେ ପଡୁଛେ, ପ୍ୟାଣ୍ଟ ସାର୍ଟ ପିନ୍ଧିକରି ଆସବାକେ ପଡୁଛେ। ଦେଖୁନ୍, ଜଙ୍ଗଲ ଭିତରେ ଏଟା କଡି ଇଟା ଭାଙ୍ଗି ଆସିଛୁଁ। କଡିକେ ନେଇକରି ଇଟା ବଉଁଶ ଗଛରେ ଯେନ୍ ଟିକିଥିସି, ସେଟା କଡି କହେସୁଁ ଆମର୍ ସମ୍ବଲପୁରୀ ଭାଷାରେ। ସେଟାକେ ଆମେ ନେଇକରି ହେଣୁଆ କରମୁ। କଡି ଛୋଟ୍ ଛୋଟ୍ କରି ଲମ୍ବା ଲମ୍ବା କରି କଲେ ବି ଖାଇବାକେ ବି ହେସି। ଆଉ ହେଣୁଆ କଲେ ଟିକେ ଛୋଟ୍ ଛୋଟ୍ କରି କରି କୁହାବାକେ ପଡ଼୍ସି 2 ଦିନ, ତାପରେ ଶୁଖାଲେ ହେଣୁଆ ହେସି। ଦେଖୁନ୍, ଏଟା କଡି ଭାଙ୍ଗିଛୁଁ ଏତେ। ଦେଖୁନ୍। ଏଟା ଭାଙ୍ଗିଛୁଁ କଡି, ଏଟା ଏବେ ଛାଲି ଛୁଲା ହିଟେ ହୁଟା କରି ନେମୁ। ଏଇ ଜଙ୍ଗଲ ଭିତରେ ଅଛୁଁ। ଏଟା ବହୁତ ବାଉଁଶ ଏଟା ବହୁତ ଲାଗିଛେ ଏନେ। ହେଥିଲାଗି ଏ ଜାଗାକେ ଆସିଛୁଁ କଡି ମିଲବା କେଁ ବୋଲିକରି। ଦେଖୁନ୍। ଏଟାକେ ନେଇକରି ଏବେ ଘରକେ ନେଇକରି ଫେର୍ କାଟବାକେ ପଡ଼ବା ଚକି ଚକି କରି। ଚକି ଚକି କଲା ପରେ ତାକେ ଗିଲାସ ଥି କୁଟବାକେ ପଡ଼ବା ପୁରା। ପୁରା ଛୋଟ୍ ଛୋଟ୍ କରି କୁଟଲେ ହେତ୍କେ କଡି ହେଣୁଆ ହେବା। ହେଣୁଆକେ ଇଟା ଆମେ ଆଜି କୁଟନୁ, କୁଟି କୁଟା ଦେଇକରି ଏତ୍କେ ରଖିଦେମୁ। 2-3 ଦିନ ପରେ ଖରା କଲେ ଶୁଖେଇ ଦେଲା ପରେ ଯେ ହେଣୁଆ ହେବା। ଦେଖୁନ୍, ହେଣୁଆ ଖାଇବାକେ ଭଲ୍ ଲାଗ୍ସି ଇ ଟାଇମ୍ରେ, ଥଣ୍ଡା ଟାଇମ୍, ଶୀତ୍ ମାସେ ଏନ୍ତା ଟାଇମ୍ରେ ନା, ପହେଲା ପହେଲା ହେଣୁଆ ଖାଇବାକେ ଭଲ୍ ଲାଗ୍ସି। କଡି, ହେଣୁଆ, ଛତି, ବାଞ୍ଜି ଛତି ତ ଏଛେନ୍ ନି ଫୁଟବାର୍। ପାରେ ଫୁଟଲା ନ ବଲେ ତ ଏଛେନ୍ ନି ଫୁଟବାର୍ ବାଞ୍ଜି ଛତି, ନି ତ ଦେଖେଇ ଦେଇଥିଲି। ଛତି ବି ବହୁତ ମିଲସି ଆମର୍ ଜଙ୍ଗଲରେ। ଛତି ଫୁଟଲେ ତ ଆମର୍ ଗାଁର୍ ଛକରେ ପୁରା ମେଲା ଲାଗଲା ଭଲିଆ ଛତି ବିକସନ୍। ଦେଖୁନ୍,